ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଏଟା ଆଜି ଫିର୍ ମୁଇଁ ବାହାରି ଗଲିନ ବ୍ଲଗ୍‌କେ। ଆଜି ହେଇଗଲାନ କାଏଁ ବାର ଗା? ଗୁରୁବାର ହେଇଗଲାନ, ତାରିଖ ହେଉଛି 26 ତାରିଖ। ଏଟା ଖାଇବାର୍ ଲାଗି ବି ଟାଇମ୍ ନାଇନ, ଭୁଜିଆ, ଅମୁଲ, ସେଉ ଟିକେ ଏଟା ଖାଉଛେଁ ସାନି କରି। ବସ୍ ଟାଇମ୍ ହେଇଯିବା, ଫିର୍ ଗଧା ପଧା ଘରର୍ କାମ୍ ଦାମ୍ ସାରବ, ଗଧା ପଧା କରବ, ପୂଜା ପାଠ କଲା ବେଲେ ତ କେତେ ବେଲ୍ ହେଇଯାଉଛେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ହେନ୍ତା ଛୁଟିଆ ମୁଟିଆ କାମ୍ ମାନେ ରହିଯାଉଛେ, ବ୍ଲକ୍‌କେ ଯିବାକେ ପଡୁଛେ ନ। ଲୋକ୍ କହୁଛନ୍ ପଇସା ପାଇସ ଯେ ବୋଲସନ୍, କାଣା କହେମି, କହେମି ର ପଛେ ଟିକେ। ପଲେଇ ଆଇଲୁନ ଆମର୍ ବସ୍ ଷ୍ଟେସନ୍‌କେ, ଇ ରୋଡ଼ର ଆମର୍ ଡାହିମାଲ ଛକର। ମୋର୍ ମା ବି ଆଇଛେ ଇଟା, ଆଜି ବି ଛାଡ଼ି, ଆଜ୍ଞା ବି ହେଟା ଆଇଛନ୍। ଆରୁ ଆକ୍ଚୁଆଲି ମୋର୍ ଲୋକସ୍‌ରେ କାଣା ହେଇଛେ ନା, ଆମର୍ ଲଖପତି ଦିଦିର 40ଟା ମେମ୍ବର ଦେଇଛେ ମୁଇଁ, 39ଟା ମେମ୍ବରର ନାଁ, 40ଟା ମେମ୍ବରର ନାଁ ଆଇଥିଲା। ଆରୁ କାଣା ହେଇଥିଲା ଯେ କିଏ ଜାନେ, 38ଟା ପୁରା କମ୍ପ୍ଲିଟ୍ ହେଇଗଲା, ଆଜ୍ଞା ବି ଆପ୍ରୁଭ୍ କରିଦେଲେ ଆମର୍ ବିପିଏମ୍ ଆଜ୍ଞା। ଆର୍ ଦୁଇଟା ମେମ୍ବରରଟା ନି ହେଇପାରବାର୍ କିନି, ସେ ଅଲରେଡ଼ି ରେଜିଷ୍ଟର୍ଡ ବିପିଏମ୍ ଲେଖୁଛେ, ବଏଲେ ମୁଇଁ ନି କରିକରି ଆଜ୍ଞା ହେଟା ରେଜିଷ୍ଟର୍ଡ କରି ଦେଇଛନ୍ ବୋଲିକରି ଲେଖୁଛେ। ହେଟା ଫିର୍ 38 ଥିଲା, ଦେଖୁନ୍, ଫିର୍ 39 ହେଲା। କାଲି ଗୁଟେ ମେମ୍ବରର ନାଁ ଆସ୍ଲା ଯେ ମୁଇଁ କରିଦେନି, ଆର୍ ଗୁଟେ ମେମ୍ବରର ନାଁ ଆଜି ବାକି ଅଛେ, ବଏଲେ ସେଥିର୍ ଲାଗି ବି ଯାଉଛୁଁ। ଆରୁ ଲୋକସ୍‌ରେ ଲକ୍ ନି ପଡ଼ବାର୍ କାଣା କାଣା ମାନେ ବୋଲୁଛନ୍ ଯେ ସେଟା ବି ଟିକେ କନଫର୍ମ ହେଇଦେଲେ ଗଲା କିନି, ଅଫିସିଆଲି କାମଟା ମାନେ ଇ ଲୋକ୍ ବି ଜାନିଯିବ ସବୁ। ହରବରରେ ପଲେଇ ଆସ୍ଲି, ଏଟା ମୁଇଁ ଖାତାରେ ଜରିଟେ ନି ଭରିନ, କାଣା କରବ ହେଲେ। ଆମର୍ ଦିଦି ମାନେ ଆସିଥିବେ ବେଲେ ତାକର୍ ବ୍ୟାଗ୍‌ରେ ଭରମା ନ ଖାତା, ଆର୍ କାଣା କର୍ମା, ହେନ୍ତା ହେସି କିନି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା, ଚାଲୁନ୍। ମାଡ଼େ ଖାତାରେ ଛାଡ଼ି ଯାଇଥିଲି ବେଲେ ଆଜ୍ଞାକୁ ହେଟା ଅନେଇ କହିଛେଁ, ଜରିଟେ ବି ଆର୍ ଖାତାଟେ ବି, ହେନ୍ତା ହେସି କିନି। ଆର୍ ସେ ଆମର୍ ବିଲେକାନିର ଦିଦି କହିଲେ ଯେ ମୁଇଁ ବସ୍‌ରେ ବସ୍ଲେ ଫୋନ୍ କରମି ନା ତମକୁ ବୋଇଲେ, ବେଲେ ହେଟା ସେ ଫୋନ୍ କରବେ। ଆଜ୍ଞା ହେଟା ଯାଇଛନ୍ ଘରକେ। ନିନି ବୋଲଛେ ମୁଇଁ ବି ଦେଖି ଯାଏସି ମୋର୍ ବାପାକେ ବୋଲଛେ ଯେ ମୁଇଁ ବି ଯାଏସି ଦେଖି। ସେ ବେଲକେ ବସ୍ ଆସୁ ଆର୍ ପଲେଇ ଯିବୁ ବୋଲଛେ ଯେ ହସୁଛନ୍ ସବେ ଇଟା। ବର୍ଷା ତ ରେ ବୁଆ, କାଣା ଇଟା ଅଷାଢ଼ ମାସ୍ ଏନ୍ତା ପିଚିର୍ ପାଚିର୍ ପିଚିର୍ ପାଚିର୍ ହଉଛେ ନ, ଥଣ୍ଡା ବି ଲାଗୁଛେ ବାହାରକେ ଆସ୍ଲେ। ପୁରା ଇଟା ମାଏଟ୍। 4-5 ଦିନ ହେଲା ତ ପୁରା ସୂର୍ଯ୍ୟ ମହାପ୍ରଭୁଙ୍କର ଦର୍ଶନ ଏଖା ନି ମିଲବାର୍ ଭଲ୍ କରି, ଖରା ଏଖା ନି ହେବାର୍। ଏ ଜାଗାକେ ଦେଖିଲେ ନି ସେ କଥା ସୁର୍ ପଡୁଛେ ଯେନ୍ ଆକ୍ସିଡେଣ୍ଟ ହେଲା। ହଁ, ଏ ବାବୁ ଯେନ୍ ଗଲା ହେ ଟର୍ନିଂ ନି କେଁ, ହେ ଜାଗାରେ ଏଖାନ। ଭଗବାନକେ ବହୁତ ଧନ୍ୟବାଦ ହେ, କେତେ ବଡ଼ ବିପଦରୁ ରକ୍ଷା କଲେ ଯେ ନି କହୁନ୍ ନ। ମୋର୍ ଝି ଦୌଡ଼ି ଦୌଡ଼ି ଆନୁଛେ ରେ ଖାତା। ବୋଲେ ବସ୍ ପଲେଇ ଯିବା ବୋଲି ନାଇଁ? ହଏ। କେ ବହୁତ ଛେଲ୍ ହେଇଗଲେ ନ ଗୋ ତମର? ହଏ। ଗାଡ଼ି ଖରାପ। ବସ୍। ଆଗେ ମୁଇଁ ବସିଛେଁ। ଗାଡ଼ି ପୁରା ଫୁଲ୍। ଗାଡ଼ି ପୁରା ଫୁଲ୍ ହେଇଯାଇଛନ୍ ପୁରା। ଭଲ୍ ଲାଗ୍ସି ଏନ୍ତା ଗାଡ଼ିଟେ ଉଠବାର୍, ଆର୍ ଏନ୍ତା ପୁରା ଖାଲି ଯାଉଥିବା। ଆମେ ଯେନ୍ ଅଡ଼ିଟ୍ କରି ଯାଉନି, ଉପର ବେଲା ଯେନ୍ ଗାଡ଼ି ଫିରସି, ହେ ଟାଇମ୍‌କେ ଦୁଇ ଲୋକ୍, ତିନ୍ ଲୋକ୍ ନ ମଜା କିଛି ନି ଲାଗେ ପୁରା। ଏନ୍ତା ଭିଡ଼ ଭାଡ଼ରେ ଗାଡ଼ିଟେ ଉଠବାର୍ ଯାଉଥିବ ବେଲେ ଭଲ୍ ଲାଗ୍ସି ଏଖା। ସେଟା ଆମେ କାଣା ଭାବୁଁ କି ଅଯଥା ଅଯଥା ଇ ବସ୍ ଆଉଛେ ଆର୍ ଯାଉଛେ ରେ ବସି। ମୋର୍ କଥା କହୁଛେଁ, ଅଲଗା ଲୋକର୍ କଥା ତ କାଣା ଯେ କହି ନି ପାରେ। ଆରୁ ଏନ୍ତା ଦେଖ, ପୁରା ଆମେ 2-3 ଦିନ ଯେନ୍ ଆଉଛୁଁ, ପୁରା ଫୁଲ୍ ଏଖା ଲୋକ୍ ସବୁବେଲେ ଆସୁଛନ୍, ଯାଉଛନ୍। ଏଇଟା ମୁଇଁ ଆଗେ ଆଗେ ବସିଥିଲି ବେଲେ ଭିଡ଼ିଓ ଟିକେ କରସିଁ ବସ୍ ଭିତରୁ ବଇନି, ପୁରା କ୍ଲିୟର ଦିଶୁଥିଲା କିନି, ଭଲ୍ ଲାଗଲା। ଆରୁ ଯେନ୍ ଡ୍ରାଇଭରର ପଛ୍ ସାଇଡ୍ ଯେନ୍ ଗୁଟେ ସିଟ୍ ନି ଥିସି କେଁ, ସିଟ୍‌ରେ ଏଖା ମତେ ଜାଗା ମିଲିଥିଲା ଆଜି। ଆର୍ ନି ବସେଁ ବୋଲିଥିଲେ ଆର୍ ଜାଗା ନି ଥାଇ ନ, ହେଥିର୍ ଲାଗି ଯେନେ ବି ହଉ ବସି ଦଉଁ ରେ ବୁଆ ବଏଲି। ଆରୁ ଏଟା ଭିଡ଼ିଓ ଟିକେ କରି ଦଉଛେଁ। ଏଟା ଇ ଜାଗାରେ ଯେନ୍ ସେ କାଣା କା ପୁଡ଼ାବାଲି କହେସନ୍ ଇନେ, ଯେନ୍ ଇ ବଡ଼୍ ବଡ଼୍ ଗଛ୍ ମାନକୁ ନି, ମତେ ବାଇକ୍‌ରେ ଆସ୍ଲେ ବି ଭିଡ଼ିଓ କରବାର୍ ଲାଗି ଭଲ୍ ଲାଗ୍ସି ହେନ୍ତା ବି। ଆଉ ଏଟା ତ ବସ୍ ଭିତରେ ଆର୍ ଟିକେ ଭଲ୍ ଲାଗୁଥିଲା, ହେଥିର୍ ଲାଗି ମୁଇଁ ଭିଡ଼ିଓ ଟିକେ କରିଦେଇଛେଁ ଫ୍ରେଣ୍ଡସ୍। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍, ଆଗକେ ଆଗକେ କାଣା କାଣା ହେଇତେ ଯିବା ଯାଉଛି ଦେଖିଥିଲ୍ ଚାଲୁନ୍। ଆର୍ ଆଜି ତ ପ୍ରାୟ ଖାଲି ବସ୍‌ରେ ଆନା ଜାନା ଭିଡ଼ିଓ ନ, ହେନ୍ତା କିଛି ବିଶେଷ ଅଧିକା ନାଇଁ ନ ଭଲିଆ ଲାଗୁଛି। ଏଇଛନ୍ ବଲାଙ୍ଗୀର ପୁରା ଖାଲି ହେଇଯିବେ। ବଲାଙ୍ଗୀର ପୁରା ଖାଲି ସବୁ। ଇଟା ଫିର୍ ପଲେଇ ଆସ୍ଲୁନ ଆମେ ବଲାଙ୍ଗୀର କଦମପଡ଼ା ଶିଶୁ ମନ୍ଦିରର ସେ ଟ୍ରେନ୍ ଲାଇନ୍, ମାନେ ଉପରେ ଟ୍ରେନ୍ ନି ଯାଏସି ଗାଁ ପୁଲିରେ ଇଟା। ବେଲେ ଭିଡ଼ିଓ ଟିକେ ବି କରସି ବଏଲି ମୁଇଁ। ଆର୍ ପାଏନ୍ ଦେଖୁନ୍ ତ, ଇନେ ପୁରା ବର୍ଷା ହେଲେ ବି ପାଏନ୍ ଆର୍ ନି ହେଲେ ବି ପାଏନ୍, ସବୁବେଲେ ପାଏନ୍। ଇଟା ଗୁଟେ ଗଲା, ଫିର୍ ଆର୍ ଗୁଟେ ଫିର୍ ଆଏସି। ବସ୍ରେ ଆକ୍ଚୁଆଲି ଗୀତ ବାଜୁଥିଲା ବେଲେ କପିରାଇଟ୍ ପକାସି କିନି, ହେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଆର୍ ବାଇକ୍ରେ ଏନ୍ତା ଗଲେ ଗଲି ସିନା ଯିବ, ବସ୍ଟା ଯେନ୍ଟା ଉପରୁ ଭିଡ଼ିଓ କରି ହଉଛେ, ହେନ୍ତା ଟାଇମ୍ ନି ଆସି ବଇଲି, ଆର୍ ହେଟା ଟିକେ ଭିଡ଼ିଓ କରିଦେଲି। ଆର୍ ଇଟା ବର୍ଷା ହଉଥିଲା ପିଚିର୍ ପାଚିର୍ ଯେ ତ ନି କହୁନ ରାସ୍ତାର। ଇଟା ଆମେ ପହଞ୍ଚି ଗଲୁ ବଲାଙ୍ଗୀର। ଆରୁ ଏଛେନ୍ ତ ଏଇନେ ଖାଲି ହେଇଯିବେ ପୁରା ଲୋକ୍ ସବୁ ଭଲିଆ ଲାଗୁଛେ। ଆରୁ ଏଭେ ବହୁତ ଭିଡ଼ ହେଇଯାଉଛନ୍ ଇ ବସ୍ ମାନେ, ଆଗରୁ ତ ଏନ୍ତା ଭିଡ଼ ନି ହଉଥେ। ଆର୍ ସମସ୍ତେ ଜାନି ଗଲେନ କିନି, ଆର୍ ସୁବିଧାରେ ଆସବାକେ କିଏ ନି ଚାହେ କହୁନ୍ ତ? 5 ଟଙ୍କାରେ ଗୁଟେ ଯିବ ଆଏବ, 10 ଟଙ୍କାରେ ଯିବ ଆଏବ ଖାଏବ ଧର, ବେଲେ କାଣା କିଣବାର୍ ଅଛି ବେଲେ କିଣିଗଲ ଆଏଲ ଫିର୍ 5 ଟଙ୍କାରେ, ହେନ୍ତା ହଉଛେ। ଏନେ ପୁରା ଲୋକ୍ ଇଟା ଖାଲି ହେଇଯିବେ ପୁରା ସବୁ ଇଟା। ଇନେ ତ ଇଟା ସେ ମଦନକୁଡ଼ିଆ ଛକ୍ ଯେନ୍ ବଲସନ୍, ହେ ଛକ୍ ଠାନେ ଇଟା। ଆର୍ ତାର୍ ଆଗକେ ଟିକେ ଗଲେ ହସ୍ପିଟାଲ ଛକ୍, ତାର୍ ଆର୍ ଟିକେ ଆଗକେ ଗଲେ ବ୍ଲକ ଛକ୍, ହେତ୍କି। ତାପରେ ତ ସରଲା, ଇ ବସ୍ର ଗନ୍ତବ୍ୟସ୍ଥଳୀ ଏଇନେ ଖତମ୍। ଆରୁ ଏଟା ଆଗକେ ଆଗକେ ସବୁ ଉତରି ଯିବେ, ଆର୍ ଟିକେ ଗଲେ ପୁରା ଖାଲି ହେଇଯିବା, ଜଣେ କି ଦୁଇ ଜଣ ହେନ୍ତା ଯିମୁ ବାହାରକେ। ଏଇନେ ଫିର୍ ବାଜୁଥିଲା ତେଲ୍ ଗୀତ୍ ବେଲେ ମୁଇଁ ଫିର୍ ଟିକେ ଭଏସ୍ ଓଭର୍ ଦେଇ ଦଉଛେଁ। ଆର୍ ବହୁତ ବଢ଼ିଆ ସୁବିଧାଟେ ହେଲା ଇ ବସ୍ ଚଲଲା ଯେ। ଆମର୍ ଆଡ଼େ ତ ବେଶୀ ସୁବିଧା ହେଲା ଭଲିଆ ଲାଗ୍ସି ମତେ। ଡାହିମାଲ୍ ଛକ୍କେ ବେଲେ ସେ ଛକ୍, ମେନ୍ ଛକ୍କେ ସିନା ବସ୍ ଆଏସି, ଥୋଡ଼ି ନା ଆମର୍ ଇ ଗାଁ ତରାକେ ଆଉଥିଲା କେଁ କି ବିଲେଇକାନିକେ ଯାଉଥିଲା କେଁ। ବିଲେଇକାନି, ଫଲସାପଦର୍ ସବୁ ଆସି ପାରୁଛନ୍, ବଢ଼ିଆ ଲାଗ୍ସି ହେଥିର୍ ଲାଗି। ଥିଲେ ସବୁ ଇନେ ଖାଲି ହେଇଯିବେ ପୁରା ହସ୍ପିଟାଲ ଛକ୍ ଠାନେ। ପୁରା ଖାଲି ରେ ମା। ସିନେ। ବସ। ଯେନେ ମନ୍ ଇଚ୍ଛା ବସ ନ ହେତ୍କେ। ଦୁଇ ଜଣ ଆମେ ଯିମୁ ବ୍ଲକ ତକ୍କେ, ପୁରା ଖାଲି ହେଇଗଲେ ଏଇନେ। ହସ୍ପିଟାଲକେ ବଲାଙ୍ଗୀର ଆଇଲେ ପୁରା ଖାଲି ହେଇଯାଉଛନ୍ ନ। ତମେ ବି କେନିକେ ଇଟା? ହଁ, ହଁ, ହଁ। କାର୍ ଭତ୍ତା, ତମରଟା? ପୁରା ଖାଲି ବସ୍। ମୁନ ବୋଲି ସବକର୍ ଆଘୁ ଇଟା ପଲେଇଛୁଁ, ହେଲେ ଆମର୍ ଆଜ୍ଞା ମାନେ ତ ନି ଆସବାର୍, ତ ତାକର୍ ଟାଇମ୍କେ ଆସବେ ଆରୁ। 10 ବାଜଲାନ, 10 ବାଜିକରି 18 ମିନିଟ୍। ଆସବେ। ଆମର୍ ଅଫିସ୍ ସେଟା ଦେଖେଇ ଦଉଛେଁ, ବଲ୍ ଜଲୁଛେ, ତାର୍ ନି ଲିଭାବାର୍ ତେଲ୍, ଆଜ୍ଞା ମାନେ ଆଇଲେ ତ ବଲ୍ ଲିଭାବେ କିନି। ଅଫିସ୍ ସେଟା ହେଟା। ଦେଖମା ଯାଉଁ। ତାଲା ପଡ଼ିଛେ, ଆମେ ଇଟା ଗେଟ୍ ଜୁଗିଛୁଁ। ମାରିଦେଲେ ରେ ମାଇ ମକର୍ ଭିଡିଓ। ଭଲ୍ ଜିନିଷ୍ ନାଇଁ ସେ କେଁ? ଆମେ ଆଗରୁ ଯାଇଥିନୁ ବେଲେ ପ୍ରୁଫ୍। କାମ୍ ସରଲା, ଇଟା ଆମେ ଯାଉଛୁଁ। ଆକ୍ଚୁଆଲି ତ କାମ୍ 5 ମିନିଟ୍ର କାମ୍ଟେ ଥିଲା, ହେଲେ କାଁ କର୍ମା, ସେଟା ତ ହେଇ ନି ପାରୁଥାଇ ଘରେ ଆମର୍। 5 ମିନିଟ୍ର କାମ୍ ହେଲେ ବି ଘରେ ହେଇ ନି ପାରଲେ କାଁ କର୍ମା, ହେଟା ଆସ୍ଲୁ। ଆଜ୍ଞା ଆମେ ବତେଇଦେଲି, ପୁରା ହେଇଗଲାନ, ଟାଇମ୍ ନି ଲାଗି। ଆରୁ ଇଟା ଯାଉଛୁଁ ନ, 2:40କେ ବସ୍ ଅଛେ, 1:30 ହେଇଛେ ବୋଲୁନ୍ ତ, କାଣାଟେ କାଣା ଟିକେ ଖାଏମା ବୋଲୁଛୁଁ, ଛୁଆମାନଙ୍କର୍ ଲାଗି ନେମା ବୋଲୁଛୁଁ, ଯାଉଛୁଁ। ଇଟା ଫିର୍ ଡୁମେର୍ କେତେଟେ ଫଲିଥିଲା ଆମର୍ ବ୍ଲକ୍ ପାଖେ ଗଛ୍ ଥି, କାଟି ଦେଇଛନ୍, ଦେଖଲାକେ ତ ପୁରା କେନ୍ତା ଲାଗି ଯାଉଛେ ନି କହୁନ। ଡୁମେର୍ ରେ ବାଃ, କେନ୍ତେ ଫଲିଛେ ଦେଖ ତ ଗୋ। ହେଟା ସେ ଗଛ୍ ନି କେଁ? ହେଁ? ପାଚିଥିଲେ ସିନା ଖାଏତାଁ ବୋଲ, କଞ୍ଚାଟେ କାଁ କର୍ମା। ଟିକେ ଖାଏବାର୍ ଲାଗି ଆମେ ବସ୍ ନେ ଯିମୁ ଇହାଛେ। ଏଛେନ୍ ତ ମିଲ୍ ଟାଇମ୍, ସଭେ ମିଲ୍ ଖାଉଛନ୍ ଯେ ଆମେ ଘରକେ ଗଲେ ତ ଖାଏମୁ ନ ନା ଗୋ। ଆର୍ ଏନେ କାଣା ଖାଏମୁ ମିଲ୍? ମୋର୍ ଫେଭରାଇଟ୍ ଜିନିଷ୍ ମିଲଲା ପିଆଜି। ଖାଇକରି ଆସିକରି ଫିର୍ ଇଟା ବସ୍କେ ଜୁଗିଛୁଁ। ଏ ପିପଲଗଞ୍ଜ ଗଲେ ଇଟା ଏ ଦୁକାନ୍ ନେ, ବାଦଲ ଭାଇଙ୍କର ଦୁକାନ୍ ନେ, ତାର୍ ମାନେ ଆମର୍ ବସ୍ ଆଦେ ରୋଡ୍ ଠାନେ ଅଛେ। ବାଟ ଦେଖୁଛୁ। ଏଟା ଆମର୍ ଆଡ଼େ ଯିବାର ବସ୍। ବସ୍ ଥି ଯିବ ଟିକେ ସୁବିଧା, ହେଲେ ଟାଇମ୍ ଟିକେ ଲସ୍ ହଉଛେ ବୋଲ ତ, ହେତ୍କି ନ। ବସ୍ରେ ବସ୍ଲୁନ, ଆରୁ ବ୍ଲକ୍ରୁ ତ କମ୍ ଯାଉଛୁଁ, ବଲାଙ୍ଗୀରରୁ କେତେ ଯିମୁ ଯେ କିଏ ଜାନେ। ଖରା କରୁଛେ। ଅଛନ୍ ବୋଲଛନ୍ ପୁରା ବହୁତ ଜାଗା ନି ହୁଏ। ଅଟକାବେ, ଅଟକାବେ, କାହିଁ? ଗାଡ଼ି ପୂର୍ଣ୍ଣ ହେଇଯିବେ। ମତେ। ଏ ବୁଆ, ଗାଡ଼ି ପୂର୍ଣ୍ଣ ବୋଲା। ସେନେ ସେ ଆମର୍ ଛକ୍ ଅଛେ, ତାହେଲେ ମଦନଗୁଡ଼ିଆ ଛକ୍ ଯେନ୍ ବସନ୍, ହେନେ କେତେ ହେବେ ଟାଇଟ୍ ଯେ କିଏ ଜାନେ। ଆଜି ଖାଲି ବସ୍‌ରେ, ବସ୍‌ର ଭିଡ଼ିଓ ହେବାନ। ବେଶୀ ଲୋକ୍ ସବୁ ଇ ଗାଡ଼ିରେ ଯିବେ, ଇଟା କମ୍ ଟେ ଲୋକ୍। 5 ଟଙ୍କିଆ ବସ୍, 5 ଟଙ୍କିଆ ବସ୍ ସବେ ବୁଲୁଛନ୍ କିନି। ବୁଆ ଗୋ ମା। କେତେ ଭିଡ଼, ବାଟକେ ଘାଟକେ ଅଛନ୍ ତାହେଲେ ଫିର୍। ଫୁଲ୍ ଟାଇଟ୍। ମୁତ୍ରି କରି ଘରକେ। ଏଇଟା କାଣା ଗା, ନିନି ଲାଗି କାଣା ଟିକେ କିନି ଦେଇଛେଁ କି, ତାର ଗୁଲାବ ଜାମୁନ ମିଠା ଟିକେ, ଆଜ୍ଞା ଫିର୍ କହିଲେ କାଣା ଟିକେ, ଆର୍ ଗାଁଠିଆ ଗୁଟେ ପ୍ୟାକେଟ୍, ହେଟା ହୋଟେଲରେ ଖାଏଲୁ ଆର୍ ଆନଲୁ ଧରିକରି। କେତେ ଭିଡ଼ ରେ ବା ମା। ମତେ ସିଆଡ଼େ ରୋଡ଼େ ଉତରିବ ବୋଲୁଥିଲି। ନାଇଁ, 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 ମୁଇଁ ଇଆଡ଼େ ରୋଡ଼େ ଉତରିମି ନା ବୋଇଲି। ଆସିଲି ନା ମୁଇଁ ଘରେ, ଇହାଚିନ୍ ତ ଭାତ ଟିକେ ଖାଏମା ବସ୍, ସକାଲୁ ଖାଏବାର୍ ନି, କାଲି ବି ଭାତ ଭଲସେ ଖାଇନି, ଆଜି ବି ଖାଉଁ, ରଖା ହେଇଛେ କି ନି। ଟିକେ ଖାଏମା ପଖାଲ୍ ବେଲେ ଭାତ ଇଟା ଥିଲା ଶୁଖା ଭାତ ଆକ୍ଚୁଆଲି, ମୁଇଁ ତାହାକେ ଗରମ ପାନି ଦେଇକରି ପଖାଲ୍ କରିଛେଁ, ଶାଗ୍ ଆର୍ ତରକାରୀ। କାଣା? ଖଜୁର କନ୍ଦା ଖାଇବା, ଖାଇବା, ଏ ନନି ଖାଇବା ରେ। ଖଜୁର କନ୍ଦା ଖାଏମା, ଖଜୁର କନ୍ଦା। ଅଁସା ମାରଲା ଯେ ରେ। ଆଜି ଫିର୍ ବସିକରି ଇଟା ସେ ଗାଁଠିଆ ଖାଉଛେ ଇଟା। ଇଟା ବସିଛୁଁ। ଆର୍ ଗୁଟେ ଚ୍ୟାନେଲ୍ କାଁ ହେଲା ବୋଲଛେ, ତାର୍ ନାଁରେ ଯେନ୍ ଖୁଲିଛେଁ ଚ୍ୟାନେଲ୍। ଆର୍ ଇଟା ଫିର୍ ଖୁରି ମାଜବାର ଅଛେ। କପଡ଼ା ଫିର୍ କାଚବାର ଅଛେ ଏମାନଙ୍କରଟା, ବଚ୍ଚା ପାର୍ଟି ମାନଙ୍କରଟା। ତୋରଟା ନି ବୁତରେ ବାବୁ, ବୁତରେଛେ ତାରଟା ନେ। କାଲକେ ଫିର୍ କାଣା ହଉଛେ ଯେ କିଏ ଜାନେ, GPL meeting ହଉଛେ କି କାଣା ଯେ। ଭିଡ଼ିଓ ଗୁଟେ ଏଟା ଏଡିଟିଂ କରିଦେନି, ଫୋନ୍ ଟିକେ ଦେଖବା ପରେ ସେ ଉପରକେ ନେଇ। ଏଛେନ୍ ନି କେଁ, ଏନ୍ତା ରାଗ୍ ଜିନିଷ୍ ଟେ ହେଲା ଯେ ନି କହନ। ଏମାନେ ତ ଗାଁ ଖୋଲି ଖେଲୁଛନ୍, କୁକୁର୍ ମାନେ ଅଛନ୍, ଗୁଟେ ଛୁଆଟେ ବେଲା ତମର୍ ଗୁନ୍ ଗୁନ୍ କୁକୁର୍ ଚାବି ଦେଲା ବେଲେ ଆମର୍ ଘରେ ସଭେ ଦୌଡ଼ିଥିନୁ ଗାଁ ଖୁଲକେ। ଆର୍ ଦେଖନୁ ଇଟାକେ ବେଲକେ ନେଇ ସଭେ ଏନ୍ତା ଧକଡ଼ ପଡ଼ ବୁଆ, କାଣା ହେଇଗଲା, କାଣା ହେଇଗଲା ବୋଲିକରି ଦୌଡ଼ି ଗନୁ ହେଇକି ସବୁ। ମୁଇଁ ତ ରଡ଼ି ଦେନି ତାର୍ ବାପାକେ, ଚାଲ ଜଲ୍ଦି ନିନିକେ କୁକୁର୍ ଚାବି ଦେଲା ବୋଲିକିରି। ଆର୍ ଗଲୁ ବେଲକେ ନି ଚାବବାର୍। ଦେଖଲି ମୁଇଁ ସେ ଛୁଆକେ, ମତେ ଏତେ ରାଗ୍ ଲାଗଲା, ଯେନ୍ ଛୁଆ କହିଥିଲା ଯେ ପୁରା କଷିଦେମି ନ ବଇନି, କେନ୍ତା ଲାଗ୍ସି କହୁନ୍ ତ, ନିଜର୍ ଛୁଆର୍ ଉପରେ କାଣା ଗୁଟେ ହେଇଛେ କି କାଣା ବୋଇଲେ ଯାର୍ କଥା ସେ ଜାନ୍ସି। ପୁରା ନି କହନ, ମୁଇଁ ତ ସେ ଛୁଆକେ ପୁରା କାଣା ରେ ତୁଇ, ତୋତେ ପିଟମି ବଇନି କାଁ ବଇନି ବୋ, ବଜେଇ ଦେମି ଯେ ବଇନି। ହେନ୍ତା କଥା କହୁଛୁ ନି, ଚାବିଥିଲେ ଭଲ୍ ହେଇଥିତା କେଁ, ହେଥିର୍ ଲାଗି ଚାବଲା ବୋଲି କହୁଥିଲୁ କେଁ ବଇନି। ପୁରା ବହୁତ୍ ରାଗ୍ ଲାଗି ଯାଏସି। ଆରୁ ମା ମାନଙ୍କର୍ କଥା ତ ଜାନୁଛନ୍, କାଣା କହେମି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଏଟା ଆମର୍ ଭାତ୍ ହେଇଗଲାନ, ଦାଏଲ୍ ବସା ହେଇଛେ, ଝୁରି ପାତଲଘଣ୍ଟା ରାନ୍ଧମା। ମୁଇଁ ତ ଆଜ୍ ଗୁରୁବାର ବି ଖାଇବାର୍ ନିନ ବି। ଦେସି ଉପରକେ ନେବା, ଭିଡ଼ିଓ ଟିକେ ଅପଲୋଡ଼ କରିଦେବା। ଏଟା ଆଜି ରାନ୍ଧମା, ଏଟା ତ ନିନି ଲାଗି କରିଦଉଛେ ଅଣ୍ଡା ଗୁଟେ। ଝୁରି ପାତଲଘଣ୍ଟା ରାନ୍ଧବାର୍ ଅଛେ କିନି, ହେଥିର୍ ଲାଗି। ସେ ଝୁରିକେ ନାଇଁ ବସି କିନି ଛୁଆ ଲୋକ୍ ଫିର୍ ଖାଇ ନି ଜାନି ବେଲେ କଣ୍ଟା। ଝୁରି ଇଟା ଶୁଖା ଝୁରି, ଏଟା ପାତଲଘଣ୍ଟା ଚୁଟଚୁଟା କର୍ମା। ଦାଏଲ୍ ହେଇଗଲାନ, ଭାତ୍ ଦାଏଲ୍। ଏଟା କାଣା ଦେଖଉଥିମି ଆରୁ। ଟିକେ ଭାଜି ଦେମା ତେଲ୍‌ନେ। ଝୁରି ପାତଲଘଣ୍ଟା ଝୋଲ। ହେଣ୍ଡୁଆ ଟିକେ ଦେମି କେଁ ବୋଲୁଥିନି ଆର୍ ଫିର୍ ନାଇଁ ନେ। ହଉ। ହେଇଗଲାନ, ସୁଇଚ୍ ବନ୍ଦ କରିଦେମା।